ସୋ ଯେନ୍ତା କି ଆମର ଇଣ୍ଟରଭ୍ୟୁରେ ଦେଖିଥିଲ କି ଦାଦା କହିଥିଲେ ତାକର ପାଖେ ମାନେ ସାଉଣ୍ଡ, ଲାଇଟ୍ ଓ ଟୋଟାଲ ହର୍ ପ୍ରଡକ୍ଟ ମାନେ ଆଭେଲେବଲ୍ ଅଛେ, ସବୁ ବନି ଆସି ତମର କ୍ୟାବିନେଟ୍ ବି। ତ ଇହାଚେନ୍ ଦାଦାର ସପ୍ ନିକେ ଆମେ ଅଛୁଁ। ତ ଦାଦା ଦେଖାବେ ଟୋଟାଲ କେନ୍ କେନ୍ ଲାଇଟ୍ର କାମ ମାନେ ଇହାଚେନ୍ ତାକର ପାଖେ ହେଇପାରୁଛେ, ଆଉର୍ କେନ୍ କେନ୍ ଜିନିଷ୍ ମାନେ ଲାଇଟିଂରେ ମିଲିଯିବା, ଆଉ ରିପେୟାରିଂରେ କାଣା କାଣା ହେଇପାରବା, ଆଉ ତମର କ୍ୟାବିନେଟ୍ ସେକ୍ସନରେ କାଣା କାଣା କ୍ୟାବିନେଟ୍ରେ ବନିଯିବା, ସବୁ କିଛି ଡିଟେଲ୍ସ ତାମାନେ ଏଇ ଭିଡ଼ିଓରେ ଦେଖିପାରମା। ତ ଏଛନ୍ ଲାଇଟିଂରେ କେନ୍ କେନ୍ଟା ଆପଣଙ୍କର ପାଖେ ଏଛନ୍ କାମ ମାନେ ହଉଛେ? ଲାଇଟିଂ ଯେନ୍ଟା କି ଇଟା ଟ୍ରାନ୍ସପେରେଣ୍ଟ ଗ୍ଲାସରେ ନିଅନ୍ ଅଛେ। ନିଅନ୍ ଅଛେ, ହଁ। ପଛ୍ ଆଡ଼େ ବି ଯେନ୍ଟା ଥିବା ସେଟା ଦିଶବା, ସେ ଆମର ଲାଇଟିଂ ଦିଶବା। ଇଟା ସାଇଜ୍ ଉପରେ ମେଜର କେତେ ବାଇ କେତେ ଅଛେ, ସେନର ଉପରେ ରେଟ୍ ଇନଟା ଅଛେ। ଯେନ୍ଟା କି ଇଟା ଏବେ ଆମର ଅଛେ 2.5 ଫୁଟ ବାଇ 1.5 ଫୁଟ ପାଖାପାଖି। ଇତାର ପ୍ରାଇସ୍ ହେଲେ କେତେ ପଡ଼ିଯାବା? ଇ ଲାଇଟ୍ଟା ପାଖାପାଖି 3200। 3000 ନାଇଁ? ହଁ। ଆଉ ଇହାଦେ ଯଦି କିଏ ଯଦି ସାଇଜ୍ ବଢ଼ଉଛେ, ରେଟ୍ ଫେର୍ ବଢ଼ତେ ଯିବା। ସାଇଜ୍ ଉପରେ। ଆଉ ଫେର୍ କେନ୍ କେନ୍ ଲାଇଟ୍ ମାନେ ଅଛେ? ଏଇଟା ଗୁଟେ ଅଛେ ଆମର ପାଖେ ଯେନ୍ଟା କି ସ୍କ୍ରୋଲିଂ ବୋର୍ଡ ବୋଲସନ୍। ହଁ, ହଁ। RGB। RGB ବାଲା ଏଇଟା, ନା? ଏନେ ସବୁ କିଛି ମୋବାଇଲ ଦ୍ୱାରା ନାଁ ଗାଁ ସବୁ ଚେଞ୍ଜ କରି ପାରବେ। ମୋବାଇଲ ନମ୍ବର ହେଇଗଲା, ନାଁ ହେଇଗଲା, ସବୁ। ଆରୁ ଫଙ୍କସନ୍ ବହୁତଟେ ଅଛେ ଏନେ। ଏଇଟା ବି ସାଇଜ୍ ଉପରେ ଥିସି। ଏଇଟା ମାନେ ବଡ଼ ସାଇଜ୍ ବି ବନି ପାରବା। ହଁ, ବଡ଼ ସାଇଜ୍ ବି ବନିଯିବା, ଏନୁ ଛୋଟ ବି ବନିଯିବା। ଇ ଯେନ୍ ଏବେ ସାଇଜ୍ ଚାଲୁଛେ, ଏଇଟା 3 ବାଇ 1.5 ଫୁଟ ଅଛେ। 1.5 ଫୁଟ। ଇତାର ପ୍ରାଇସ୍ କେତେ ପଡ଼ିବା? ଇତାର ପ୍ରାଇସ୍ ପାଖାପାଖି ଆପଣଙ୍କର 8000 ତକ୍। 8000 ତକ୍। ହଁ, ଇଟା ମଲ୍ଟି କଲର୍ ନାଇଁ, ସିଙ୍ଗଲ କଲର୍ ହେଲେ ଆଉ କମ୍ ହେଇଯିବା। ଆଉ ଇଟା କେନ୍ ଲାଇଟ୍ ଅଛେ ଏଇଟା? ଇଟା ଏବେ ଟ୍ରେଣ୍ଡିଂରେ ଗୁଟେ ଜିନିଷ ଚାଲିଛେ, ଯେନ୍ଟା କି MI ବାର୍। MI ବାର୍, ହଁ। ତ ଇଟା ଆମେ କଷ୍ଟମରକେ କେନ୍ତା କମ୍ରେ ଆଭେଲେବଲ୍ କରି ପାରମା, ସେଟା ଭାବିକିନା ଇ ପ୍ରଡକ୍ଟ କେ ବନେଇଛୁ। ହେଲା, ଇଟା ବି ଆମର ମେଲ୍ ଫିମେଲ୍ କନେକ୍ଟର ଲାଗି ପୁରା ହେଭି ମେଲ୍ ଫିମେଲ୍ କନେକ୍ଟର ଦେଇଛୁ। ମାନେ ଗୁଟେ MI ବାର୍ରୁ ଅଲଗା MI ବାର୍କେ ଇଟା କନେକ୍ଟ ହେଇଯିବା। ତାରପରେ ମୋବାଇଲ ଅପରେଟେଡ୍ ଥିବା ଇ। ମୋବାଇଲରେ ନା? ହଁ, ଆଉ ଏବେ ତ ଟିକେ ଅସୁବିଧା ଅଛେ ବେଲେ ତାର କଣ୍ଟ୍ରୋଲର ନି ଆସବାର, ଏଥିର୍ ଲାଗି ଚାଲୁ କରି କରି ନି ଦେଖି ପାରନି, ନେଲେ ଚାଲୁ କରି କରି ଦେଖି ଦେବି। ତାର ଫିର୍ ବି ଭିଡ଼ିଓ ଅଛେ, ମୁଇଁ ଦେଖିଦେମି। ଆଉ ସ୍ପିକର ମାନେ ଏଟା ଏଛନ୍ ନୂଆ ନୂଆଟା ଆପଣଙ୍କର କେନ୍ କେନ୍ ଜିନିଷ ସ୍ପିକର ଆଭେଲେବଲ୍ ମାନେ ହେଇଯିବା? ସ୍ପିକର ପବ୍ଲିକ ଡିମାଣ୍ଡରେ ମଙ୍ଗେଇ ପବ୍ଲିକ ଡିମାଣ୍ଡ ନା? ହଁ, ସ୍ପିକର ଯେନ୍ଟା ବି ଅଛେ, ପବ୍ଲିକ ଯେନ୍ ସ୍ପିକର ଚାହେଁସି ସେଟା ମଙ୍ଗେଇ ଦେସୁଁ। କ୍ୟାବିନେଟ୍ ତ ନିଜରଟା ବନାସୁଁ। ହଁ। ତାରପରେ ଏଇଟା ମାନେ ଦେଖୁଥିବେ, ଏଇଟା ସବୁ ସ୍ପିକର ରିପେୟାରିଂ। ରିପେୟାରିଂ, ସବୁ ସ୍ପିକର 12 ଇଞ୍ଚି, 15 ଇଞ୍ଚି, 12 ଇଞ୍ଚି, 15 ଇଞ୍ଚି, 18 ଇଞ୍ଚି ସବୁ 100 ୱାଟ୍ରୁ 2500, 3000 ୱାଟ୍ ତକ୍ ସବୁ ସ୍ପିକର ବନିଯିବା। ବନି। ଆଉ ଆମ୍ପ୍ଲିଫାୟାର ରିପେୟାରିଂ ସବୁ ଟୋଟାଲ କାମ ହେଇଯାଉଛି ନା? ଆମ୍ପ୍ଲିଫାୟାର ରିପେୟାରିଂ ବି କରୁଛୁ। ତ ଇହାଚେନ୍ ଆମେ ଦେଖନା ଇନର ସବୁ ଲାଇଟିଂ ସେକ୍ସନ ସବୁ ଜିନିଷ ଦେଖି ସାରନା, ଯେନ୍ ଯେନ୍ ପ୍ରଡକ୍ଟ ମାନେ ଦାଦା ଆଭେଲେବଲ୍ ଅଛେ, ଯେନ୍ ଜିନିଷ ମାନେ ବନିଯିବା। ତ ଇହାଦେ ତାକର ଯେନ୍ କ୍ୟାବିନେଟ୍ର କାମ ଚାଲୁଛେ, ସେନିକେ ଯିମା, ନୂଆ ନୂଆ କ୍ୟାବିନେଟ୍ କେନ୍ଟା ମାନେ ବନିଛେ, ଆଉ ସବୁ ଟୋଟାଲ ଜିନିଷ ଦେଖମା, ଯେନ୍ଟା କି ତମେ ଜାନି ପାରବ ଆଉ ଅର୍ଡର କରି ପାରବ। ତ ଫାଇନାଲି ଇହାଚେନ୍ ଆମେ ଦାଦାର କ୍ୟାବିନେଟ୍ ହାଉସ୍ ନେ ପହଞ୍ଚି ସାରନା, ଯେନ୍ କି ସବୁ ଟୋଟାଲ କ୍ୟାବିନେଟ୍ ମାନେ ଏନିକେ ଆଭେଲେବଲ୍ ଅଛେ, ଯେନ୍ଟା କି ନିଜର ଖୁଦ୍ ମେଡ୍ କରସନ୍ ଦାଦା। ତମର ଆମର ଲାଇନେରୀକେ ନେଇକିନା, ଟପ୍କେ ନେଇକିନା, ବେସ୍କେ ନେଇକିନା, ତ ସବୁ ଡିଟେଲ୍ସ ଜାନମା, କେନ୍ଟା କେନ୍ ବ୍ରାଣ୍ଡର ଆଏ, କେନ୍ ମଡେଲର ଆଏ, ଆଉ କାହାର କେନ୍ତି କାଣା ପ୍ରାଇସ୍ ଅଛେ। ତ ଷ୍ଟାର୍ଟିଂ କରା ପହଲା ଇନୁ ଦା, ଏଟା କେନ୍ ମଡେଲ କାଣା ଅଛେ ଦା ଏଟା? ଏଟାକେ ବଲସନ୍ JBL ର VRX 932 ମଡେଲ। ଏଟା ସିଙ୍ଗଲ 12 ଇଞ୍ଚି, ତାରପରେ ଏନେ ହାଇସ୍, ହଁ। ଏବେ ସିଙ୍ଗଲ ହାଇସ୍, ଡବଲ ହାଇସ୍, ତିନଟା ହାଇସ୍, ଯେନ୍ତା ଚାହବେ ସେ ଟାଇପର କଷ୍ଟମ ହେଇଯିବା ଏଟା। ଏନିକେ ମ୍ୟାକ୍ସିମମ୍ କେତେ ୱାଟ୍ ସ୍ପିକର ଲଗେଇ ପାରମା? ଏନେ 500, 600, 800 ତକ୍ ମ୍ୟାକ୍ସିମମ୍। ମ୍ୟାକ୍ସିମମ୍ 800 ୱାଟ୍ ତକ୍। ଇ କ୍ୟାବିନେଟ୍ ଖାଲି ୱିଦାଉଟ୍ ସ୍ପିକର କେତେ ପଡ଼ିବା ତାର ପ୍ରାଇସ୍? ଆକ୍ଚୁଆଲି ପ୍ରାଇସ୍ ଲାଗି ତ ମୁଇଁ କହେମି କି ଭିଡ଼ିଓରେ ପ୍ରାଇସ୍ ନାଇଁ ଦଉଁ। ହଁ, ହଁ। ବାକି ମୋର୍ ନମ୍ବର ଯେନ୍ଟା ଅଛେ, ନମ୍ବରରେ ଡାଇରେକ୍ଟ କଲ୍ କରିକିନା ସବୁ ଡିଟେଲ୍ସ, ହଁ। ପ୍ରାଇସ୍ର ଡିଟେଲ୍ ନମ୍ବରରେ ଡାଇରେକ୍ଟ ଦେଇଦେମି। ତାରପରେ ଇଟା କାଣା ଅଛେ? ଇଟା କେନ୍ ବ୍ରାଣ୍ଡର ଅଛେ? ଇଟା ହଉଛେ ଆମର HDL। HDL। RCF ର ଗୁଟେ ମଡେଲ ଚାଲିଛେ ଲାଇନର ହ୍ୟାଙ୍ଗିଂ ବାଲା, ଯେନ୍ଟା କି HDL 20 ବୋଲସନ୍, ହଁ। ସେ ଡିଜାଇନ ଇଟା। ଇଟା ହ୍ୟାଙ୍ଗିଂ ଇନେ 12 ଇଞ୍ଚି ଦୁଇଟା ଲାଗବା, ଆର୍ HF ଗୁଟେ ଲାଗବା। ଇନେ ଲଗଭଗ କେତେ ସିଙ୍ଗଲ HF, ଡବଲ HF ସବୁ ଲାଗି ପାରବା। ଇନେ ମ୍ୟାକ୍ସିମମ୍ କେତେ ୱାଟ୍ ସ୍ପିକର ଦେଇ ପାରମା? ଇନେ ଏବେ ତ ବର୍ତ୍ତମାନ ଇଟା ଲୋଡିଂ ଆମକୁ ଦେବାର ଅଛେ 600-600, ଇନେ 700-800 ତକ୍ ନିଓଡିମିୟମ ସ୍ପିକର ବି ଲାଗିଯିବା। ନିଓଡିମିୟମ ବି ଲାଗିଯିବା। ଲାଗିଯିବା। ତାରପରେ ଇଟା ହଉଛେ ତାର ହ୍ୟାଙ୍ଗିଂ ସିଷ୍ଟମ, ଯେନ୍ଟା କି ହ୍ୟାଙ୍ଗ କରବାର ଲାଗି ଇଟା। ତାରପରେ ଇଟା କେନ୍ ଟପ୍, କେନ୍ ମଡେଲର ଟପ୍ ଅଛେ? ଇଟା ଏବେ ଯେନ୍ ଟ୍ରେଣ୍ଡିଂ ଚାଲିଛେ କି ତିନ୍ ସ୍ପିକର, ଚାର୍ ସ୍ପିକର ଯେନ୍ ନି କହେସନ୍ କି, ହଁ, ହଁ। ଇଟା ଆକ୍ଚୁଆଲି ଗୁଟେ ଆମର ମ୍ୟୁଜିକ୍ ଗାଡ଼ି ଯେନ୍ ବଜା ଗାଡ଼ି ଅଛେ, ହଁ, ହେନର୍ ଲାଗି ବନା ହଉଛେ। ତାଙ୍କର ସାଇଜ୍ ଦେସନ୍ ସେମାନେ, ସାଇଜ୍ ଭିତରେ ସେମାନଙ୍କୁ କମ୍ ବେଲେ ଜାଗାରେ ସେମାନଙ୍କୁ ଟପ୍ ଆରୁ ବେସ୍ ଯେନ୍ଟା ବି ନିଏ, ଏଟା ଲାଗବାର ଅଛେ ବୋଲିକିନା ତାଙ୍କର ମେଜରମେଣ୍ଟ ସେମାନେ ଦେସନ୍, ତ ତାଙ୍କର ମେଜରମେଣ୍ଟ ଉପରେ ହିଁ ଇ ବକ୍ସଟା ରେଡି କରାହେଇଛେ। ତ ବାକି ଏନେ ଟ୍ୱିଟର ହାଇସ୍ ଲାଗବା କି ଲାଗେ ନା? ହାଇସ୍ ଏକ୍ସଟ୍ରା ଲାଗବା। ଏକ୍ସଟ୍ରା ଲଗାବେ। ଏନେ ଲାଗବା 600-600 ୱାଟ୍ର ତିନିଟା ସ୍ପିକର ଲାଗବା, 15 ଇଞ୍ଚି। 15 ଇଞ୍ଚିର। ହଁ। ହଁ। ତାରପରେ ଇଟାର ବାବଦରେ ଟିକେ କହବେ। ଇଟା ହଉଛେ ଇଗାଲ, ଇଟା ଭିଡିଓରେ ଯେନ୍ଟା ମୁଇଁ କହୁଥିଲି କି ଯେନ୍ତା ଡିଜାଇନ ଦେବେ ସେ ଟାଇପର ଆମେ ବକ୍ସ ବନେଇଦେମା। ଇ ବକ୍ସ ବନା ହେଇଥିଲା, ଇନେ ଲାଗିଛେ 400-400 ୱାଟ୍ର ସ୍ପିକର, ହଁ। ତାରପରେ HF ଲାଗିଛେ 100 ୱାଟ୍ର ଇନେ। 100 ୱାଟ୍ର। ତାରପରେ ଇ ଲାଇଟିଂ ବି ଅଛେ, ତ କନେକ୍ସନ ନି ହେବା, ନେଲେ ଜଲେଇ କରି ଦେଖେଇଥିତି। ତାର ଉପରେ କାଣା କିନି ଇନେ ଯେନ୍ କଲର ଅଛେ, ହଁ, ବ୍ଲାକ୍, ଅରେଞ୍ଜ, ଯେନ୍ କଲର ଡିମାଣ୍ଡ କରବେ, ସେ କଲରରେ ସବୁ ବକ୍ସ ବି ତାକର ଇଚ୍ଛା କଲରରେ କଲର ହେଇଯିବା। ଆଉ ଦା ଏଛନ୍ ଇ ଯେନ୍ ଇଟା ପେଟି ମାନେ ଅଛେ, ହଁ, ଇଟାର କେତେ କାଣା କ୍ୱାଲିଟି ଅଛେ? ଇଟା ହଉଛେ ଫ୍ଲାଟ୍ କେସ୍ ଆକ୍ଚୁଆଲି। ହଁ। ଫ୍ଲାଟ୍ କେସ୍ ବି ଯେନ୍ ସାଇଜ୍ କହେବେ, ଯେନ୍ ଜିନିଷ ଲାଗି କହେବେ, ଫ୍ଲାଟ୍ କେସ୍ ବି ବନିଯିବା। ଯେନ୍ତା କି ଇଟା MI ବାର ଲାଗି ଫ୍ଲାଟ୍ କେସ୍ ବନା ହେଇଛେ। ହଁ। ବର୍ତ୍ତମାନ ଇନେ ଚାରଟା ଅଛେ ଏବେ। ହଁ, ହଁ। ଚାରଟା ଆର୍ ଆସିଯିବା ତାର ଉପରେ। ବେଲେ ଟୋଟାଲ ଆଠଟା ଲାଇଟ୍ ଆସିଯିବା। ତ ଇ ଟାଇପ୍‌ର ଯେନ୍ଟା କି ମସିନ୍ ଲାଗି ହେଇଗଲା, କି ଅନ୍ୟ ପାୱାର ଲାଇଟ୍ ହେଇଗଲା, ଯେନ୍ ବି ଜିନିଷ ପେଟିରେ ରଖବାକେ ଚାହେବେ ବେଲେ କର୍ଡଲେସ୍ ମାଇକ୍ ହେଇଗଲା, କେବଲ୍ ହେଇଗଲା, ସବକର ଲାଗି ଏନ୍ତା ପେଟି ବି ବନିଯିବା। ଇତାର ବି କ୍ୱାଲିଟି ଭିତରେ କାଣା କିଛି ଡିଫରେନ୍ସ ଅଛି? ଇଟା ସାମାନକେ ଆକ୍ଚୁଆଲି ସେଭ୍ କରବା ଲାଗି, ଡଷ୍ଟିଂ ନାଇଁ ହୁଏ, ଫିର୍ ୱାଟର ପ୍ରୁଫ ଥିସି, ପାଏନ୍ ପୁନା ବି ଯଦି ପଲିଗଲା ବେଲେ ସାମାନକେ ବେଲେ ଅସୁବିଧା ନାଇଁ ହୁଏ। ତାରପରେ କାଣା କି ମେନ୍ ହଉଛେ ଟ୍ରାନ୍ସପୋର୍ଟିଂ। ହଁ, ହଁ। ସାମାନ ଆମେ ଆନା ନିଆ କରବାର ଲାଗି ଯେନ୍ଟା ଗାଡ଼ିରେ ଏନ୍ତା ଓପନ ଗଲେ କାଣା ସାମାନ ନୁକସାନ ହେଇଯାଏସି। ପେଟି ଭିତରେ ଥିଲେ କି ନି ଧରବାର ଲାଗି ବି, କ୍ୟାରିଂ କରବାର ଲାଗି ବି ସୁବିଧା, ତାରପରେ ଆନା ନିଆ କରବାର ଲାଗି ସୁବିଧା। ସାଇଜରେ ବି ସବୁ ସାମାନ ରହିଯିବା। ହଁ। ଆଉ ଇ ମନିଟର ଏଟା କେନ୍ କେନ୍ କାମ ମାନେ ଚାଲିଛେ? ମନିଟର ଏଛନ୍ କେନ୍ କେନ୍ କ୍ୟାବିନେଟ୍ ମିଲିଯିବା ଆପଣ ପାଖେ? ମନିଟର ଆକ୍ଚୁଆଲି ମୋର୍ ପାଖେ ତ ଏବେ ବର୍ତ୍ତମାନ ଆମେ ଅର୍ଡରରେ ହିଁ ବନାସୁ କିନି, ତ ରେଡି ନାଇଁ ନ ଏବେ। ହଁ। ଆକ୍ଚୁଆଲି ମନିଟରର ମେନ୍ କାମ ବିହା ସିଜନ ବେଶୀ ଚାଲସି। ଏବେ ଗଣେଶ ପୂଜାରେ ମନିଟର ହେତ୍କି ଡିମାଣ୍ଡ ନାଇଁ। ତାହେଲେ ବି କି ମନିଟର ଏଛନ୍ କେନ୍ କେନ୍, ମାନେ କେନ୍ କେନ୍ ବ୍ରାଣ୍ଡ, କେନ୍ କେନ୍ ମଡେଲ ଆପଣଙ୍କର ପାଖେ? ମଡେଲ ଯଦି ମନିଟର ବେଲେ LA ବେଶୀ ଚାଲସି, JBL ଚାଲସି, ଏଟା ମାନେ ଅଧିକାଂଶ ଚାଲସି। LA pattern ହେଇଗଲା ସିଙ୍ଗଲ 15, JBL ହେଇଗଲା ସିଙ୍ଗଲ 12, ସିଙ୍ଗଲ 15, ଏଟା ମାନେ ଡିମାଣ୍ଡେବଲ୍। ଆଉ ଇଛନ୍ ଦା ବୋଲେ ଯେନ୍ I ବାଲା ଗୁଟେ ଲାଇଟ୍ ତାମାନେ ବହୁତ ଇଛନ୍ ଟ୍ରେଣ୍ଡିଂରେ ଚାଲୁଛେ, ବହୁତ ଲଗଉଛନ୍ ଡିଜେ ବାଲେ ମାନେ। ତ ହେଟା ତାମାନେ ଆପଣଙ୍କର ପାଖେ ବନିଯିବା? ହଁ, ହଁ, ବନିଯିବା ଏଟା ବି। ହେଟାର ଲଗଭଗ ତାର ପ୍ରାଇସ୍ କେତେ ମିନିମମ୍ ତାର? ହେଟା ଦେଖୁନ୍, ସାଇଜ୍ ଉପରେ ସବୁ କିଛି ଡିପେଣ୍ଡ କରସି। ସାଇଜ୍ ନା? ହଁ, ସାଇଜ୍ ଉପରେ ଡିପେଣ୍ଡ କରସି। ଫିର୍ ବି ଯଦି ପିକଅପ୍ ସେଟଅପ୍ ଲାଗି ଗୁଟେ ଦେଖମା ବେଲେ ହେଇ 5000 ପାଖାପାଖି ବନିଯିବା ସେଟା ବି। ଆଉ ଇଛନ୍ ଧରିନଉନ୍ କିଏ ଗୁଟେ ତାମାନେ ଯେନ୍ତି ଇଛନ୍ ବକ୍ସର ଯେନ୍ତି ଗୁଟେ ତାମାନେ ସେ ମଡେଲଟେ ଦେଲା, ଡିଜାଇନ ଦେଲା, ହେନ୍ତି ସେ ଲାଇଟ୍‌ର ବି କିଛି ଡିଜାଇନ ଦେଲା, ସେଟା ବି ବନିଯିବା ଆପଣଙ୍କର ପାଖେ? ବନିଯିବା। ଯେନ୍ତା ଆମକୁ ଖାଲି ଫଟୋ ଦେଖିଦେବେ ନା, ଇ ଟାଇପ୍‌ର ଆମକୁ ଦରକାର ଅଛି ବୋଲିକେ ବନିଯିବା। ଆଉ ତା ସାଙ୍ଗରେ ଗାଡ଼ି ମାନେ ଟୋଟାଲ ଯେନ୍ ଷ୍ଟିଲ୍ ଫିଲ୍ କରୁଛନ୍, ସେନେ ଟୋଟାଲ ଗାଡ଼ି ଲାଇଟିଂ ଆପଣଙ୍କ ପାଖେ ହେଇଯାଏସି? ହଁ, ହେଟା କରୁଛୁଁ ସବୁ। ପିକ୍ସେଲ ଲାଇଟ୍‌ର କାମ ହେଇଗଲା, ତାରପରେ ଆମର ନିଅନ୍ ଲାଇଟ୍‌ର କାମ ହେଇଗଲା, ଆମର ଏକ୍ରିଲିକ୍ ଯେନ୍ ଏମ୍ବୋଜ ଲେଟର ହେଇଗଲା, ସେନର୍ କାମ ହେଇଗଲା, ଏଟା ସବୁ କରୁଛୁଁ। ଆଉ ଫ୍ଲୋର୍‌ର କାମ କେନ୍ କେନ୍ ଏଛନ୍ ଚାଲିଛେ ଫ୍ଲୋର୍ ମାନେ? ଫ୍ଲୋର୍ ତ ପିକ୍ସେଲ ଫ୍ଲୋର୍ ଯେନ୍ଟା କହିନି, ପିକ୍ସେଲ ଫ୍ଲୋର୍ ବନିଯିବା, ସନମାଇକା ବାଲା ଫ୍ଲୋର୍ ବନିଯିବା, ବଲ୍ ବାଲା ଫ୍ଲୋର୍ ବନିଯିବା, ଫ୍ଲୋର୍ 4 ବାଇ 4ର ବନିଯିବା, 4 8ର ବନିଯିବା, 6 4ର ବନିଯିବା, ଯେନ୍ତା କଷ୍ଟମରକେ ରଖବାର୍ ଲାଗି ଯେନ୍ତା ସୁବିଧା ହେବା, ଆନା ନିଆ କରବାର୍ ସୁବିଧା ହେବା, ସେ ସାଇଜ୍। ଇହାଦେ ଲାଇଟିଂ ଗେଟ୍‌ର ବି ବେଶୀ ତାମାନେ ଡିମାଣ୍ଡ ଅଛି। ଲାଇଟିଂ ଗେଟ୍‌ର କେନ୍ତି କାଣା? ଲାଇଟ୍ ଗେଟ୍ ବି ଦେଖ, 12 ଭୋଲ୍ଟ ଯେନ୍ ଏବେ ଚାଲିଛେ ଲାଇଟ୍, 12 ଭୋଲ୍ଟ ଆମର LED light, ସେନେ ବି ବନଉଛୁ। ଆରୁ ପିକ୍ସେଲ ବାଲା ବି ବନିଯିବା। ପିକ୍ସେଲ ବାଲା ବି ସେଟା ସାଇଜ୍ ଉପରେ ସବୁ ଥିସି। ତାର ରେଟ୍ ବି ହେନ୍ତି ଡିଫରେନ୍ସ? ହଁ, ରେଟ୍ ଲାଇଟ୍ ଆମର ଗେଟ୍ ଯେନ୍ ସାଇଜ୍ ବନବା, ହେତର ଉପରେ ଡିଫରେଣ୍ଟ ଡିଫରେଣ୍ଟ ରେଟ୍ ଆସବା।